ଆମେ ଇଟା କପଡ଼ା ଦୁକାନ ଆଡ଼େ ପହେଲା ଗଲୁ। ଏଟା ଆମର୍ ସେ ପ୍ରତିମା ଲାଗି ଡ୍ରେସ୍ ଗୁଟେ ବାଛିଥିଲୁ ତ, ନେବାର୍ ଲାଗି ଗଲୁ। ଡ୍ରେସ୍‌ଟା ଦେଖାମି ଆପଣମାନଙ୍କୁ, କେନ୍ତା ଲାଗଲା ଯେ ଟିକେ କହେବେ। ଆମେ ଇଟା ତୁନ୍ ଶାଗ୍ ଘିନ୍ଲୁ, ଇଟା କର୍ଲା ପହେଲା ବାଛ୍ଲୁ। କର୍ଲା ଦେଖୁନ୍, ଛୋଟ୍ ଛୋଟ୍ ଆମେ ଆନ୍ସୁଁ, ଛୋଟ୍ ଛୋଟ୍ ଭଲ୍ ଲାଗ୍ସି ବେଲେ ଛୋଟ୍ ଛୋଟ୍ ହିଁ ଆନ୍ସୁଁ। ବାକି ଭିଡ଼ିଓ ମାନେ ସବୁ କରିଦେଇଛେଁ, ସବୁ ତ ଭଏସ୍ ଓଭର୍ ନି ଦେଇପାରେ। ବାକି ସବୁ ମୁଇଁ ମ୍ୟୁଜିକ୍ ଦେଇଦେଇଛେଁ, ଦେଖି ପକାବେ। ଏତ୍କିରେ ମୁଇଁ ଭିଡ଼ିଓଟା ରଖୁଛେଁ। ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ like, share and subscribe, comment ବି କରବେ। ଆପଣଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ଟିକେ ସେୟାର କରିଦେବେ ଯେ ମୋର୍ ଭିଡ଼ିଓକେ ଲାଇକ୍ କରବେ। ମୋର୍ ଲିଙ୍କ୍ ମୁଇଁ ଡିସ୍କ୍ରିପ୍ସନ୍ରେ ଦେଇ ଦଉଛେଁ। Thank you.